ସମସ୍ତଙ୍କୁ ମୋର ଜୁହାର। ଇ ଭିଡିଓଟା ହଉଛେ ସୁଦଶା ବ୍ରତ ଦିନର। ଆଉ ଦିହି ଖରାପ ଥିବାର୍ ଲାଗି ମୁଇଁ ଭିଡିଓଟା ଏଡିଟିଂ କରି ନାଇଁ ପାରି, ହେଥିର୍ ଲାଗି ଗଲା ଯେ ଭିଡିଓଟା ପୋଷ୍ଟ ନାଇଁ କରିଥାଇ। ଆରୁ ଆଜି ଆସୁନ୍ ଦେଖମା ଏଟା ମୁଇଁ କାଣା କରୁଛେଁ। ଏଟା ଅଧା ଲିଟର ଗୁରସ୍ ନେଇଯାଇଛେଁ, ତାହାକେ ଭଲ୍ ଭାବେ ଫୁଟେଇ ଦେଇକିରି ଗ୍ୟାସ୍ ବନ୍ଦ କରିଦେଲି, ଫୁଟିଗଲା ଯେନ୍ତା। ଆଉରୁ ସେଥିରେ ଗୁଟେ ଲେମ୍ବୁର ରସ୍ ଆଉ ଏଇଟା ଦେଇ ଦଉଛେଁ, ଥର ଥର କରି ଏଇଟା ଦଉଛେଁ ଆଉ ଥର ଥର କରି ଘାଣ୍ଟୁଛେଁ। ଏନ୍ତା କଲେ ଭଲ୍ ମାନେ ହେସି। ଆଉ ଲେମ୍ବୁ ରସ୍ରେ ଟିକେ ପାଏନ୍ ଟିକେ ମିଶେଇ ଦେଲେ ଭଲ୍ ହେସି। ଏନ୍ତି ମାନେ ଥର ଥର କରି ଦେଇକି ଦେଖୁନ୍, କେତେ ବଢ଼ିଆ ଭାବରେ ଛେନା ଛିଡ଼ି ଯାଇଛେ। ଆଉ ଆପଣମାନେ ଯଦି ପିଠା ମଡ଼ା, ମାନେ ଗୁରୁବାର ଦିନ ତ ସୁଦଶା ବ୍ରତ ଦିନ ତ ମାନେ ମଡ଼ା କରସନ୍, ଯଦି ମଡ଼ା ନାଇଁ କଲେ ଇଟା କରିକିରି ବି କାମ୍ ଚଲେଇ ପାରବେ। ଦେଖୁନ୍, ଏଟା ଛେନାକେ ଛାନି ଦେଇଛେଁ। ଛାନି ଦେଇ ସାରିଲା ପରେ ଭଲ୍ ଭାବେ ପାଏନ୍ ନିଜିରି ଗଲା ପରେ ଗୁଟେ ଛଞ୍ଚିଆରେ ନେଇଯାଇଛେଁ। ଆର୍ ଏଇଟା କୋଦେଲ୍ ଯୁଡ଼େ ନେଇକିରି ଏଇଟା ଉଚୁଲେଇକିରି ସେଥିରେ ପକେଇ ଦଉଛେଁ। ଆଉ ଗଲା ଯେ ଯଦି କୌଣସି ଅସୁବିଧା ହେଲା, ଦିହି ପାଏନ୍ ଖରାପ ହେଲା, କାଣା ହେଲା, ଯଦି ମଡ଼ା କରି ନାଇଁ ପାରଲେ ଏନ୍ତିକିରି ବି କାମ୍ ଚଲେଇ ପାରବେ। ଆଉ ଦେଖୁନ୍, ଏଇଟା ଛେନାରେ ଚିନି ଦେଇ ଦେଇଛେଁ, କଦେଲ୍ ଦେଇ ଦେଇଛେଁ। ଆର୍ ଇଟାକେ ଇଟା ଭଲ୍ କରି ଇଟା ଚିଟକି ଦେମି। ଏନ୍ତା ଭଲ୍ କରି ଚିଟକି ଦେଲେ, ତାର୍ ପରେ ତାହାକେ ଏନ୍ତା ଗୁଲା ଗୁଲା ମାନେ କରିଦେମା ଭଲ୍ କରି। ଏନ୍ତା ଗୁଲା ଗୁଲା କରି ଦେଇକିରି, 10ଟା ଗୁଲା କରି ଦେଇକିରି, ଆଉର୍ ମଡ଼ା ମାନେ ଭାବିକିରି ମହାଲକ୍ଷ୍ମୀଙ୍କୁ ଭୋଗ ଲଗେଇ ଦେଇ ପାରମା। ଏନ୍ତିକିରି ବି ମାନେ କାମ୍ ଚଲେଇ ଦେଇ ପାରମା, ଯଦି ଦିହି ପାଏନ୍ ଭଲ୍ ନାଇଁ ଥାଏ ବୋଲେ ତ।